ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ପ୍ରଧାନମନ୍ତ୍ରୀ ଆବାସ ଗ୍ରାମୀଣ ଯୋଜନା ଥି ଦେଶେ ନୂଆ ହିତାଧିକାରୀମାନକୁ ବାଛବାର୍ ଲାଗି ଆବାସ ପ୍ଲସ୍ ମୋବାଇଲ୍ ଆପ୍ ଥି ସର୍ଭେ କାମ ଆଏଜ୍ ଠାନୁ ମୂଲ ହେବା। ରାଜ୍ୟ ପଞ୍ଚାୟତୀରାଜ ଆର୍ ପାନୀୟ ଜଳ ବିଭାଗର ମନ୍ତ୍ରୀ ରବିନାରାୟଣ ନାୟକ ଆଏଜ୍ ପୁରୀ ଜିଲ୍ଲାର ପିପିଲି ବ୍ଲକର ଅର୍ଜୁନ ସିଂହପୁର ଗାଁନ ସର୍ଭେ କାମର ଶୁଭାରମ୍ଭ କରବେ। ଇନୁ ଜନେଇ ଦିଆଯାଇପାରେ ଯେ ଆବେଦନକାରୀଙ୍କର ଲାଗି ଯୋଜନାର ନିୟମ ଥି କିଛିଟା କୋହଲ କରାଯାଇଛେ। ଇ ବାବଦେ ଅଧିକା ଜାନବାର୍ ଲାଗି ଟୋଲ୍ ଫ୍ରି ନମ୍ବର 0674 681 7777 ଆର୍ ବିଭାଗର ୱେବସାଇଟ୍ ଥି ଆଶାୟୀ ହିତାଧିକାରୀମାନେ ଯୋଗାଯୋଗ କରିପାରବେ ବୋଲି ବିଭାଗ ତରଫୁ ସୂଚନା ଦିଆଯାଇଛେ। ଜାତୀୟ ଶିକ୍ଷାନୀତି 2020 ଲାଗୁ କରବାର୍ ଲାଗି ଭୁବନେଶ୍ୱର ଠାନେ ଚାଲିଥିବାର ତିନ୍ ଦିନିଆ ଜାତୀୟ କର୍ମଶାଳା ଆଏଜ୍ ଉଦଯାପିତ ହେଇଯାଇଛେ। ଇଥି ଖାସ୍ କରି ପ୍ରାରମ୍ଭିକ ପର୍ଯ୍ୟାୟର ପ୍ରସ୍ତୁତି ପର୍ଯ୍ୟାୟ ପାଠ୍ୟ ଖସଡ଼ା, କ୍ଲାସରୁମ୍ ଶିକ୍ଷାଦାନକେ ଗୁରୁତ୍ୱ ଦିଆଯାଇଛେ। ଇ ବାବଦେ ଗୁଟେ କ୍ରିୟାନୁଷ୍ଠାନ ଯୋଜନା ଭିଲ୍ ତିଆର କରାଯାଇଛେ। କର୍ମଶାଳା ଥି 10ଟା ଗ୍ରୁପ୍ ଜରିଏ ଜାତୀୟ ଶିକ୍ଷାନୀତିର ଭିନ୍ ଭିନ୍ ଦିଗ୍ ଉପରେ ଆଲୋଚନା କରାଯାଇଛେ। 2025 ଶିକ୍ଷା ବଛରେ ଶିଶୁ ବାଟିକା ପରିଚାଳନା ଦିଗେ, ପାଠ୍ୟ ପୁସ୍ତକର ବିକାଶ, ଶିକ୍ଷକଙ୍କର ଦକ୍ଷତା ବୃଦ୍ଧି ବାଗେର ବିଷୟ ଥି ଆଲୋଚନା ଭିଲ୍ ହେଇଛେ। ଭୁବନେଶ୍ୱର ୟୁନିଟ୍ 5 ନୁ ଆଏବା 27 ତାରିଖ ସୋମବାର ଦିନ ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାଣି ବନ୍ଦ ରହେବା। ମୁଖ୍ୟମନ୍ତ୍ରୀଙ୍କର ଅଲଗା ଗୁରୁତ୍ୱପୂର୍ଣ୍ଣ କାମ ରହୁଥିବାନୁ ଶୁଣାଣି ବନ୍ଦ ରହେବା ବୋଲି ସାଧାରଣ ପ୍ରଶାସନ ଆର୍ ସାଧାରଣ ଅଭିଯୋଗ ବିଭାଗ ତରଫୁ ସୂଚନା ଦିଆଯାଇଛି। ନୂଆଦିଲ୍ଲୀ ସାଧାରଣତନ୍ତ୍ର ଦିବସ ସମାରୋହ ଥି ଯୋଗ ଦେବାର୍ ଲାଗି ରାଏଜୁ 12 ଝନକୁ ଖାସ୍ କୁନୁଆ ଭାବେ ନିଉତା ମିଲିଛେ। ସେମାନେ ସଭେ ରାଜ୍ୟର ନଅଟା ଜିଲ୍ଲା ସମ୍ବଲପୁର, ବରଗଡ଼, ବଲାଙ୍ଗୀର, ନୂଆପଡ଼ା, କଟକ, ନବରଙ୍ଗପୁର, କୋରାପୁଟ, ଗଞ୍ଜାମ ଆର୍ ବାଲେଶ୍ୱର ଜିଲ୍ଲାର ଗ୍ରାମ୍ୟ ଜଳ ପରିମଳ କମିଟିର ସଦସ୍ୟ ଆନ୍। ସମାରୋହ ଥି ସାମିଲ ହେବାର୍ ଲାଗି ସବୁ ଅତିଥି ଦିଲ୍ଲୀ ଯାଇଥିବାର ଜଣାପଡ଼ିଛେ। ରାଜ୍ୟ ଉନ୍ନୟନ କମିଶନର ଅନୁ ଗର୍ଗ ଗଲାକାଲି ସମ୍ବଲପୁର ଆର୍ ବରଗଡ଼ ଜିଲ୍ଲା ଗସ୍ତ ଥି ଆସିକରି ଭିନ୍ ଭିନ୍ ଜଲସେଚନ ପ୍ରକଳ୍ପ ପରିଦର୍ଶନ କରିଛନ୍। ଇ ଅବସରେ ସେ ବରଗଡ଼ ଜିଲ୍ଲାର ଗଙ୍ଗାଧର ମେହେର ଉଠା ଜଲସେଚନ ପ୍ରକଳ୍ପ ଥି ଅଏତକା ଆୟକଟ ଅଞ୍ଚଳକେ ଜଲସେଚନ କରୁଥିବାର ପମ୍ପ ହାଉସମାନକୁ ବୁଲି ଦେଖିଥିଲେ। ଇ ଅବସରେ ସେ କହିଛନ୍, ପ୍ରକଳ୍ପ ଜରିଏ ଆଏବା ଖରିଫ ଋତୁନୁ ଅତିରିକ୍ତ ଆୟକଟର ମୋଟ 5750 ହେକ୍ଟର ଜମିକେ ଜଲସେଚନ କରାଯିବା। ପାଏନ୍ ପରିଚାଳନା ପୂରାପୂରି ସ୍ୱୟଂଚାଲିତ କରିକରି ଇ ବଛର ଡାଲୁଆ ଖେଡ଼େ 2000 ହେକ୍ଟର ଜମିକେ ପରୀକ୍ଷାମୂଳକ ଭାବେ ଜଲସେଚିତ କରାଯିବା। ସ୍ନାତକୋତ୍ତର ପାଠ୍ୟକ୍ରମ ଥି ନାଁ ଲେଖାବାର ଲାଗି ସର୍ବଭାରତୀୟ ସ୍ତର ଥି ଏକକ ବିଶ୍ୱବିଦ୍ୟାଳୟ ପ୍ରବେଶିକା ପରୀକ୍ଷା ସିୟୁଇଟି କରାଯିବା। ଇଥିର୍ ଲାଗି ନ୍ୟାସନାଲ ଟେଷ୍ଟିଂ ଏଜେନ୍ସି ୱେବସାଇଟ୍ ଥି ଇହାଦେ ଆବେଦନ ପ୍ରକ୍ରିୟା ଚାଲିଛେ। ଆର୍ ଇଟା ଫେବୃଆରୀ 1 ତାରିଖ ତକ୍ ଚାଲବା। ଫେବୃଆରୀ 2 ଆବେଦନ ଫି ଦାଖଲ କରବାର ଶେଷ ତାରିଖ ରହିଛେ। 3 ନୁ 5 ତାରିଖ ତକ୍ ଫର୍ମ ସଂଶୋଧନ ହେବା। ମାର୍ଚ୍ଚ 13 ନୁ 31 ତାରିଖ ଭିତରେ ପରୀକ୍ଷା ହେବା। ଇ ବାବଦର ସବୁ ସୂଚନା www.nta.ac.in website ଥି ମିଲିପାରବା। ଭାରତୀୟ ପାଣିପାଗ ବିଜ୍ଞାନ ବିଭାଗ ଆଇଏମଡିର ମହାନିର୍ଦ୍ଦେଶକ ମୃତ୍ୟୁଞ୍ଜୟ ମହାପାତ୍ରଙ୍କୁ ଆମେରିକାନ ମେଟିଓରୋଲୋଜିକାଲ ସୋସାଇଟି ତରଫୁ ଷ୍ଟେକ୍ ଆଉଟଷ୍ଟାଣ୍ଡିଂ ସର୍ଭିସ ପୁରସ୍କାର 2025 ଦିଆଯାଇଛି। ଶ୍ରୀ ମହାପାତ୍ରଙ୍କର ବରକସ୍ ନେତୃତ୍ୱ ଆର୍ ସେବା ଲାଗି ଭାରତ ମହାସାଗରୀୟ ଅଞ୍ଚଳନୁ ପାଣିପାଗ ପୂର୍ବାନୁମାନ ଆର୍ ସତର୍କ ସୂଚନା ବ୍ୟବସ୍ଥା ଜବର ହେଇପାରିଛେ। ଇଥିଲାଗି ଶ୍ରୀ ମହାପାତ୍ରଙ୍କୁ ସମ୍ମାନିତ କରାଯାଇଛି। ପୁରୀ ଶ୍ରୀମନ୍ଦିର ବାହାରେ ୱାଚ୍ ଟାୱାର ଲଗାବାର ଲାଗି ରାଜ୍ୟ ସରକାର ଚିନ୍ତା କରୁଛନ୍ ବୋଲି ଆଇନ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନ କହିଛନ୍। ୱାଚ୍ ଟାୱାର ବସାଲେ ବେଆଇନ ଡ୍ରୋନ୍ ଉଡ଼ବାର ଉପରେ କଡ଼ା ନଜର ରଖାଯିବାର ସଙ୍ଗେ ଶ୍ରୀମନ୍ଦିରର ସୁରକ୍ଷିତ ରହିପାରବା। ସେନ୍ତା ଗର୍ଭଗୃହ ଫଟୋ ପ୍ରଘଟ ଘଟଣାର ତଦନ୍ତ ଜାରି ରହିଛେ ଆର୍ ଦୋଷୀ ବିରୁଦ୍ଧେ କଡ଼ା କାର୍ଯ୍ୟାନୁଷ୍ଠାନ ନିଆଯିବା ବୋଲି ଆଇନ ମନ୍ତ୍ରୀ କହିଛନ୍। ଆଏଜ୍ ଜାତୀୟ କନ୍ୟା ସନ୍ତାନ ଦିବସ। ଟୁକେଲମାନକୁ ସମାନ ସୁଯୋଗ ନିଶ୍ଚିତ କରବାର ଲାଗି ଇ ଦିବସ ପାଳନ କରାଯାଏସି। ଟୁକେଲ ଛୁଆମାନକୁ ସଶକ୍ତ କରବାର ସହେତେ ଶିକ୍ଷା, ସ୍ୱାସ୍ଥ୍ୟନୁ ନେଇକରି ଲିଙ୍ଗଗତ ଭେଦଭାବ ଦୂର କରବାର ଲାଗି କେନ୍ଦ୍ର ସରକାର 2015 ମସିହାନୁ ବେଟି ବଚାଓ ବେଟି ପଢ଼ାଓ କାର୍ଯ୍ୟକ୍ରମ ମୂଲ କରିଛନ୍। ସେନ୍ତା ଆଜ୍ ଆନ୍ତର୍ଜାତୀୟ ଶିକ୍ଷା ଦିବସ ଭିଲ୍ ଆଏ। ସମାଜର ଉନ୍ନତି ଥି ଶିକ୍ଷାର ବଡ଼ ଭୂମିକାକେ ନେଇକରି ମିଳିତ ଜାତିସଂଘ 2019 ମସିହାନୁ ଆନ୍ତର୍ଜାତୀୟ ଶିକ୍ଷା ଦିବସ ପାଳନ କରୁଛେ। ମହାନ ବିପ୍ଳବୀ ବକ୍ସି ଜଗବନ୍ଧୁଙ୍କର ଆଜ୍ ହେଉଛେ ଶ୍ରାଦ୍ଧ ଦିବସ। ଏ ଅବସରରେ ରାଜ୍ୟ ସୂଚନା ଲୋକସମ୍ପର୍କ ବିଭାଗ ତରଫୁ ସକାଲର 8 ବଜେ ଭୁବନେଶ୍ୱରର ମ୍ୟୁଜିୟମ ଛକଠାନେ ବକ୍ସି ଜଗବନ୍ଧୁଙ୍କର ପ୍ରତିମୂର୍ତ୍ତି ଥି ମାଲ୍ୟାର୍ପଣ କରାଯିବା। ସଞ୍ଜବେଲର 6 ବଜେ ଜୟଦେବ ଭବନଠାନେ ଗୁଟେ ସାଧାରଣ ସଭା ହେବା। କାର୍ଯ୍ୟକ୍ରମ ଥି ମୁଖିଆ କୁନୁଆ ଭାବେ ଆଇନ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନ ଯୋଗ ଦେବେ। ଏଛିନିର୍ ଆଞ୍ଚଲିକ୍ ଖବର ଇନ ଶେଷ ହେଲା। ଆର ବେଲର୍ ଆଞ୍ଚଲିକ୍ ଖବର ଶୁନି ପାରବେ ରାତି 7 ବାଜିକିରି 2 ମିନିଟ୍ ଥି। ଜୁହାର।